ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍। ଆପଣମାନଙ୍କୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍‌କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଭଗବାନ କରୁନ୍ ସବୁବେଲେ ହେନ୍ତା ଭଲ୍ ଥାଉନ୍, ଖୁସିରେ ଥାଉନ୍। ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ତ ଆଜି ମୁଇଁ ଆମ୍ବ ଖଟାର ରେସିପି ସେୟାର କରୁଛେଁ, ଆଉ ବେଶୀ କିଛି ନାଇଁନ ଆଜିର ବ୍ଲଗ୍‌ରେ। ତ ଚାଲୁନ୍ ଦେଖମା କେନ୍ତିକିରି ବନେଇଛେଁ କାଣା ଯେ। ତ ମୁଇଁ ଇଟା ପାଞ୍ଚଟା ଆମ୍ବ ନେଇଥିଲି, ଆଉ ଇଟା ପହେଲା ଇ ବର୍ଷ ମୁଇଁ ଆମ୍ବ ଖଟା କରିଛେଁ। ବେଲେ କଞ୍ଚା ଆମ୍ବ ଯେତେ ବି ଆନଲେ ଆମର୍ ପରି ଲୁଣ ମିର୍ଚା ସାଙ୍ଗେ ଖାଇଦେସି ଏକା। ତ ଇଟା ପହେଲା ଆମ୍ବ ଖଟା ଟିକେ। ତ ଚାରିଟା ଆମ୍ବକେ କାଟିଛେଁ ଆଉ ଗୁଟେ ଆମ୍ବକେ କୁରି ଦେଇଛେଁ। ଆଉ ଏଟା ତେଲ ଟିକେ ଦେଇକିରି ଆମ୍ବକେ ଟିକେ ବାଗିର୍ ଭାଜି ଦେଇଛେଁ। ସେଥିରେ ଲୁଣ ଟିକେ, ହଲ୍ଦି ଟିକେ, ଆଉ ଏଟା ଜିରା ଗୁଣ୍ଡ ଟିକେ ଆଉ ମିର୍ଚା ଟିକେ ଦେଇଛେଁ। ମିର୍ଚା ଗୁଣ୍ଡ ବି ଦେଇଛେଁ, ବେଲେ କାଶ୍ମୀରୀ ଲାଲ୍ ଟିକେ ଆଉ ତିଖା ଲାଲ୍ ଟିକେ। ତ ଟିକେ ଟାଇମ୍ ଭାଜି ଦେଇକିରି, ବେଶୀ ବି ଭାଜବାର୍ ଲାଗି ନାଇଁ ପଡ଼େ, ଜଷ୍ଟ 1ରୁ 2 ମିନିଟ୍ ହେନ୍ତାନ। ଆଉ ସେଥିରେ ମୁଇଁ ତାରପରେ ପକେଇଦେଲି କୁର୍ଲା ଆମ୍ବକେ। ଆଉ ଟିକେ ଭଲସେ ମିଶେଇଦେମା ସବୁକେ ଫିର୍। ଲୁଣ ମିର୍ଚା ସାଙ୍ଗେ ଯେନ୍ତା କୁର୍ଲା ଆମ୍ବ ବି ଭଲସେ ମିଶିଯିବା। ଏ ଦେଖୁନ୍, ଫେର୍ ଇଟାକେ ମୁଇଁ ମିନିଟେ 2 ମିନିଟ୍ ବାଗିର୍ ହେନ୍ତା ଇଆଡ଼୍ ସିଆଡ଼୍ କରିକି ଟିକେ ଭାଜିଦେଲି। ଆଉ ଆମ୍ବ ଖଟା ବହୁତ ଇଜି, ବହୁତ କମ୍ ଟାଇମ୍‌ରେ ହେଇଯାଏସି। ଆଉ ତାରପରେ ଏନେ ମୋର୍ ପାଖେ ଥିଲା ଗୁଡ଼ ପାଉଡ଼ର ଥିଲା, ଭେଲି ଗୁଡ଼ ବି ଅଛେ। ତ ମୁଇଁ ଏନେ ଦେଖୁନ୍, ଛୋଟ୍ ଗିନାରେ ଗୁଟେ ଗିନା ଏଟା ଗୁଡ଼ର ପାଉଡ଼ର ନେଇଛେଁ। ଆଉ ପଞ୍ଚ ଫୁଟନ୍ ଗୁଟେ ଭାଗ ଆଉ ପାନ୍ ମୁହୁରି ତିନ୍ ଭାଗ, ଏନ୍ତିକିରି ଭାଜିକିରି ମୁଇଁ ଗୁଣ୍ଡ କରିକି ରଖିଥିସି। ଯେବେ ବି ଯଦି ବାଇଗଣକେ ଏନ୍ତିକିରି ଖଟା କରବେ, ମାଖନ୍‌କେ କରବେ, କି ଆମ୍ବ ବି କରବେ, ଦେବେ ବେଲେ ବଢ଼ିଆ ଲାଗ୍ସି ପୁରା। ତ ସେଟା ସେ ପାଉଡ଼ର ଛୋଟ୍ ଚାମଚରେ 3 ଚାମଚ ଦେଲି, ଆଉ ପାଣି ଦେଇକିରି ଟିକେ ଟାଇମ୍ ତାକେ ଫୁଟେଇଦେମା, ଯେନ୍ତାକି ଆମ୍ବ ଆଉ ଗୁଡ଼ ସାଙ୍ଗେ ଭଲସେ ଫୁଟିକିରି ଟିକେ ମିଠା ଲାଗ୍ବା। ତ ଟିକେ ଟାଇମ୍ ଏଟାକେ 5ରୁ, ସରି, 10 ମିନିଟ୍ ଖଣ୍ଡେ ତାକେ ଢାପିକିରି ଫୁଟେଇଦେମା, ତ ବଢ଼ିଆ ହେବା, ପୁରା ଭିତର ତକ୍ ଭେଦି ଯାଏସି ଗୁଡ଼ଟା ଆମ୍ବର। ତ ହେଇଗଲାନ ପାଖାପାଖି 10 ମିନିଟ୍। ଏଇନେ ମୁଇଁ ଖୁଲୁଛେଁ, ଦେଖୁନ୍ କେନ୍ତା କଲର୍ କେନ୍ତା ବଢ଼ିଆ ଆସୁଛେ। ଆଉ ଚିନିରେ କଲେ ଟିକେ ସଫା ଲାଗ୍ସି, ସଫା ଦିଶସି। ବାକି ଯେହେତୁ ଗୁଡ଼ ଅଛେ, ତ ଗୁଡ଼ରେ କାଁ କରି ନାଇଁ କର୍ମା, ହେଥିଲାଗି ମୁଇଁ ଗୁଡ଼ରେ ଏକା କଲି। ଆଉ ହେଇ ସାରିଲା ପରେ ଏଥିରେ ମୁଇଁ ଫେର୍ ଗୁଟେ ଚାମଚ ଯେନ୍ ଗୁଣ୍ଡ ବନେଇକି ରଖିଥିଲି, ସେଟା ପକେଇଦେଲି। ଆଉ ଏଇନେ ଏଇଟା ଦେଖୁନ୍, ଆମ୍ବ ଖଟା ଲାଗି ମୁଇଁ ପରଝନା ପକଉଛେଁ। ତ ସୋରଷୋ ତେଲ୍ ନେଇଛେଁ ଗୁଟେ ଚାମଚ, ସେଥିରେ ପକାଲି ପଞ୍ଚ ଫୁଟନ୍ ଟିକେ, ଆଉ ଏଇନେ ହିଙ୍ଗୁ ଟିକେ। ତ ହିଙ୍ଗୁ ଯେନ୍ଥିରେ ବି ଯଦି ପରଝନା ପକାଲା ବେଲକେ ପକାବେ, ବଢ଼ିଆ ଲାଗ୍ସି। ଆଉ ଅସଲ କଥା ଦିହି ଲାଗି ବି ଭଲ୍ ଏ, ତ କାଁ କରି ୟୁଜ୍ ନାଇଁ କର୍ମା। ଆଉ ସେଥିରେ ପକାଲି ଭୃସଙ୍ଗା ପତ୍ର ଟିକେ, ଆଉ ପକେଇଦେଲି ପରଝନାକେ। ଦେଖୁନ୍ ଏଥିରେ କେନ୍ତା ବଢ଼ିଆ ଦିଶଛି ପୁରା, ଆମ୍ବ ଖଟା ରେଡ଼ି। ଆଉ ଫ୍ରିଜରେ ଯଦି ରଖବେ ବେଲେ ଏଟାକେ ଆରାମରେ ଗୁଟେ ସପ୍ତାହ ତକ୍ ଖାଇ ପାରବେ। ବାକି ଆମର୍ ଘରେ ନାଇଁ ରହେ, ଦିନେରୁ 2 ଦିନ ବେଶୀ ହେଲେ। ମୋର୍ ପରୀର ବହୁତ ସଉକି, ତ ସାଙ୍ଗେ ସାଙ୍ଗେ ସେ ଖାଇଦେବା ଏକା। ସବୁ ଫ୍ରୁଟ୍ସ ଆଉ ଏନ୍ତା ଖଟା ମାନେ, ଆଚାର ମାନେ ତାହାକେ ବହୁତ ବଢ଼ିଆ ଲାଗ୍ସି। ସାନ୍ ଛୁଆ ଛୁଏଁ ନାଇଁ ଆଉ ବଡ଼ ଛୁଆର ଫେଭରାଇଟ୍ ପୁରା। ତ ଫ୍ରେଣ୍ଡସ୍, ଆଉ ଇ ଭିଡ଼ିଓଟା ଥିଲା ଆମେ ଯେନ୍ ବିହାଘର ଯାଇଥିଲୁ ମୋର୍ ବନି ଘର୍ ସାଙ୍ଗେ ସମସ୍ତେ ମିଶିକରି ଆସ୍ଲା ପରେ। ତ ଏଟା ରାତି ଟାଇମ୍‌ର ଭିଡ଼ିଓ ଥିଲା। ତ ଇନେ ଚାଲିଛେ ଆମର୍ ଗୁପଚୁପ୍ ପାର୍ଟି। ଆଉ ଗୁପଚୁପ୍ ବଏଲେ କାର୍ ସଉକି ନାଇଁ, ସମସ୍ତଙ୍କର ତ ସଉକି ଏକା। ତ ଏନେ ସମସ୍ତେ ଇଟା ବସି ପଡ଼ିଛୁଁ ଖାଇବାର୍ ଲାଗି, ଆଉ ଚାଲିଛେ। ତ ଗୁପଚୁପ୍‌ଟା ବେଶୀ ସଉକି ଆମର୍ ରିକିର୍ ଆଉ ରିଉର, ଦୁଇ ଜଣଙ୍କର ବହୁତ ସଉକି ପୁରା। ଏମାନଙ୍କୁ ଯେତ୍କି ବି ଗୁପଚୁପ୍ ଖାଇବାର୍ ଲାଗି ଦଉନ୍, ଏମାନେ ହାର ନାଇଁ ମାନନ୍। ତାର୍ ମାନେ ସଉକି ଏ ଆମର୍ ବି, ବାକି ଇ ଦୁଇ ଜଣଙ୍କରନୁ କମ୍, ବହୁତ ସଉକି ପୁରା। ଆର୍ ରାମର କଥା ତ ନାଇଁ କହନ, ଯାହା କରୁଥିଲା ଯେ ସବୁ ଗୁପଚୁପ୍‌କେ ସେ ପୁରା ଭାଙ୍ଗି ଦଉଥିଲା କୁଟକୁଟି କରିକିରି। ବାକି ଯେତେ ବି ଯାହା କହୁନ୍, ଗୁପଚୁପ୍ ଖାଇଯିବେ, ଠେଲାରେ ଖାଇବେ, ତାର୍ ମଜାଟା ଅଲଗା ଅଛି। ତ ଏନେ ଦେଖୁନ୍, ଏଟା ବସି ପଡ଼ିଛେ। ଆଉ ଏନ୍ତା ଟାଇମ୍ ବହୁତ କମ୍ ଆଏସି। ପ୍ରକୃତରେ ବହେନ୍ ବହେନ୍ ଭେଟ୍ ପଡ଼ବାଟା ବହୁତ କମ୍ ହେସି, ତ ଯେତେ ବି ଟାଇମ୍ ଭେଟ୍ ପଡ଼ବାର୍ ଲାଗି ହେସି, ବହୁତ ଭଲ୍ ଲାଗ୍ସି। ଆଉ ଯେନ୍ କଥାରେ ଅଛେ, "ରଜା ରଜା ପଛେ ଭେଟ୍, ବହେନ୍ ବହେନ୍ ବହୁତ କମ୍" ଯେନ୍ ବୋଲସନ୍, ବହୁତ ପୁରା ସତ୍ କଥା ଏ। ଆଉ ବହେନ୍ ସାଙ୍ଗେ ଭେଟ୍ ପଡ଼ବାରଟା ବହୁତ କମ୍ ହେସି, ଆଉ ସେ ଟାଇମ୍‌ରେ ସବୁ ଭୁଲି ହେଇଯାଏସି ପୁରା। ଇଆଡ଼େ ଦେଖୁନ୍, ଇଟା ଓମ୍ ବେଟାକେ ଉପରେ, ଆଉ ଏନେ ଚାଲିଛେ ଶଙ୍କରୀର ଇଟା ଗେଲ ଲାଡ଼ ଟିକେ ଭାଇ ବହେନ୍‌ର। ଛୋଟ୍ ବେଲେ ଯାର୍ ସାଙ୍ଗେ ଗୁଟେ ଠାନେ ରହୁଥିବେ, ଗୁଟେ ଜାଗାରେ ଖାଉଥିବେ, ବିହା ହେଇ ସାରିଲା ପରେ ସମସ୍ତେ ଅଲଗା ଅଲଗା, ଯାର୍ ଘରେ ସେ। ସମସ୍ତଙ୍କର କଥା ନ, ଖାଲି ମୋର୍ କଥା ବୋଲିକି ନାଇଁ, ଇଟା ସମସ୍ତଙ୍କର ଘରର୍ କଥା। ତ ଏନେ ଇଟା ପିଙ୍କୁ ଭାଇ ବି ବସିଛନ୍, ଆଉ ଚାଲିଛେ ଆମର୍। ଆଉ ଘରର୍ ଅବସ୍ଥା ନାଇଁ କହୁନ, ଯାହା ହେଇଥିସି ବଚ୍ଚା ପାର୍ଟି ଥିଲେ। ତ ଫ୍ରେଣ୍ଡସ୍, ଏତ୍କି ଥିଲା ଆଜିର ବ୍ଲଗ୍‌ରେ। ଆଉ କେନ୍ତା ଲାଗଲା? ବେଶୀ ତ କିଛି ନାଇଁ ଥାଇ, ଆମ୍ବ ଖଟାର ରେସିପି ଥିଲା। ଆଉ ତାର୍ ସାଙ୍ଗେ ଥିଲା ଆମର୍ ଗୁପଚୁପ୍ ପାର୍ଟି। ଆଉ ଇଟା ଯେଦିନ ବିହାଘର୍ ଯାଇଥିଲୁ, ଆସ୍ଲା ପରଟା ଇଟା। ଆଉ ସମସ୍ତଙ୍କର୍ ଘରେ ଏନ୍ତା ହିଁ ହଉଥିବା, ବହେନ୍ ବହେନ୍ ଭେଟ୍ ପଡ଼ଲେ। ଆଉ ଗୁଟେ ଗୁଟେ କରି ଏନେ ଚାଲିଥିଲା ଏଇଟା। ଆଉ ସେ ତାକେ ମୁଇଁ ଦେଲି, ମତେ ସେ ଦେଲା, ଏନ୍ତେ ହେଇକିରି ଆମର୍ ଚାଲିଥିଲା। ସତ୍ କହେବି ଫ୍ରେଣ୍ଡସ୍, କାହା କାହାକେ ସୁର୍ ପଡ଼୍ସି ଛୋଟ୍ ବେଲର୍ କଥା, ଛୋଟ୍ ବେଲେ ମାନେ ଭାଇ ଭଉଣୀ ମାନଙ୍କର୍ ସାଙ୍ଗେ କେନ୍ତା ଖେଲୁଥିଲା, ମାଡ଼ ଲାଗୁଥିଲା, ସେ ଜିନିଷ୍ ମାନେ ଏବେ ବେଶୀ ସୁର୍ ପଡ଼୍ସି। ଆଉ ସମସ୍ତଙ୍କୁ ଲାଗୁଥିବା ନିହାତି, ତ କମେଣ୍ଟରେ କହେବେ କିଏ କିଏ କେନ୍ ଜିନିଷ୍ ମିସ୍ କରସନ୍ ଛୋଟ୍ ବେଲର୍ ଯେ ସେଟା। ତ ଫ୍ରେଣ୍ଡସ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, କମେଣ୍ଟ କରୁନ୍, ଆର୍ ଯେନ୍ ମାନେ ନୂଆ ଯୁଡ଼ି ହଉଛନ୍ ମୋର୍ ଚ୍ୟାନେଲ୍ରେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ, ଆଉ ହେଇପାରବା ତ ଟିକେ ସେୟାର ବି କରବେ। ରହିଲି ଫ୍ରେଣ୍ଡସ୍, ବାଏ।